ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ଭ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ଭ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଜି ହେଇଯାଉଛେ ନଭେମ୍ବର 25 ତାରିଖ, ଦିନ ହଉଛେ ସୋମବାର ଦିନ, ଟାଇମ୍ ହେଇଗଲାନ ପୁରା 10 ବାଜିଗଲାନ। ଆରୁ ହେଟା ତ ଆମର ରନ୍ଧାବଢ଼ା ବି ସରିଗଲାନ। ଆଜି ଯିବାର ଅଛି, GPLF meeting ଅଛି, ଆରୁ GPLFର ରିଭ୍ୟୁ ମିଟିଂ ଅଛି ଆମର CRP ମାନଙ୍କର। ଆରୁ ତାପରେ CLF audit ହେବା ମହିମୁଣ୍ଡାର ଚାରିଟା CRPଙ୍କରଟା, ତାଙ୍କରଟା ଟିକେ ଦେଖମା। ଆର୍ ଫିର୍ ଆଜି ଯିବାର ଅଛି ବଲାଙ୍ଗୀରରେ, ବହୁତ କାମ ଦାମ ଅଛି, ସମଲେଇ ମାଙ୍କର ଦର୍ଶନ ଟିକେ କର୍ମା। ବହୁତ ଦିନର ଇଚ୍ଛାଟେ ପୂରଣ ନି ହେବାର୍ ତେଲ୍ ବଲୁନ୍ ତ ମାଙ୍କର ଦର୍ଶନ ହେଲେ କଲେ ଯେ ସିନା ପୂରଣ ହେଲା ବୋଲି କହେମି ମୁଇଁ। ଆଉ ଆଜି ହଉଛେ ଆମର ବୁଢ଼ାର ବାବୁର ବାର୍ଥଡେ, ଜନ୍ମଦିନ। ଆରୁ ଆଜି ତାହାକେ ଏଇଟା କାଣା 18 ବର୍ଷ ନାଇଁ କେଁ? ଆଜି ତାହାକେ ହେଟା ତ 18 ବର୍ଷ ଷ୍ଟାର୍ଟ ହେଇଗଲା। ଆରୁ ଛୁଆ ପିଲାମାନେ ଦେଖୁନ୍ ଦେଖୁନ୍ ବଡ଼ ହେଇଯାଏସନ୍। ଆଜି ତାର୍ ବାର୍ଥଡେ, ଆପଣମାନେ ସମସ୍ତେ ତାହାକେ ବାର୍ଥଡେ ଆଶୀର୍ବାଦ କରୁନ୍। ସେ ଗୁଟେ, ଆର୍ ତାର୍ BSc nursing ବି ପହିଲା ବର୍ଷ ଷ୍ଟାର୍ଟ ହେଇଗଲାନ। ଆରୁ ଆପଣମାନକେ ସମସ୍ତେ ତାହାକେ ଆଶୀର୍ବାଦ କରୁନ୍, ସେ ଯେନ୍ଟା ବନବାର୍ ଲାଗି ଚାହୁଁଛେ, ଭଗବାନ ବି ଆଶୀର୍ବାଦ କରୁନ୍। ଆର୍ ବାପା ମା ମାନେ ତ ସବୁବେଲେ ଛୁଆ ପିଲାମାନଙ୍କର ଉପରେ ଭଲ୍ ହେଲେ ବି ଆଶୀର୍ବାଦ ଥିସି, ଆଉ ଖରାପ ହେଲେ ବି ଆଶୀର୍ବାଦ ଥିସି, କାଣା କହେମି। ଆରୁ ସମସ୍ତେ ଆଶୀର୍ବାଦ କରୁନ୍, ସେ BSc nursing ତାର୍ କେନ୍ତା କରି ଭଲ୍ କରି ସରିଯାଉ, ସବୁ ଜିନିଷ୍ ସବୁ ଜାଗାରେ ଇଟା ହଉ, ଆରୁ ଜାଣା ହେବାକେ ଚାହୁଁଛେ ସେ ହଉ ତାର୍ ମାନେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଦେଖମା ଚାଲୁନ୍। ଏଟା ଘରେ ବି ମୋର୍ ପୂଜା ପାଠ ସରିଗଲାନ। ଆର୍ ହେଟା ଆଜ୍ଞାକୁ ମନ୍ଦିର୍ ନି ଯାଇନ, ଏଟା ଆମେ ବଇଲେ ବଲାଙ୍ଗୀର ଯିମା ବଇଲେ ତ ମାଙ୍କର ଦର୍ଶନ ଟିକେ ମୁଇଁ କର୍ମି ବଇଲେ, ଆର୍ ଉପାସ ଅଛେ। ଆମର୍ GPL meeting ସରଲା ପରେ ଫିର୍ ବ୍ୟାଙ୍କ କାମ ଟିକେ ଅଛେ, ବ୍ୟାଙ୍କ କାମ ପରେ ଫିର୍ ଯିମା ବଲାଙ୍ଗୀର, ବଲାଙ୍ଗୀର ନେ କାମ ଦାମ ଟିକେ ଅଛେ। କାଣା କର୍ମା କାଣା ନାଇଁ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଜାନିପାରବେ। ଶାଢ଼ୀକେ ମୁଇଁ ଏଟା ଗୁରି ଗୁରା ଦେଇକରି ପୂଜା ପାଠ ସାରିଦେଲି, ଏଟା କାମ କବାର୍ ସବୁ ସାରିଦେଲି। ଏଛେନ୍ ଫିର୍ ୟୁନିଫର୍ମ ପିନ୍ଧବାର୍ ଅଛେ କିନି, ଆଜ୍ଞା ଫିର୍ ଇଆଡ଼େ ରେଡ଼ି ହଉଛନ୍ ବେଲେ ବ୍ୟାଙ୍କକେ ଟିକେ ଯିବାର୍ ଅଛେ ବୋଲିକେ ହେଟା। ଆର୍ ଆମର୍ ଇ ବ୍ୟାଙ୍କକେ RBL ଗଲେ ଆଜି ସୋମବାରଟା ପୁରା ବହୁତ ଲାଇନ୍ ଲାଗ୍ବାକେ ପଡ଼ବା, ପଇସା ଗୁଡ଼ା ତ କାଢ଼ବାର୍ ଅଛେ କିନି। ଠିକ୍ ଅଛେ, ଦେଖୁନ୍, ମୁଇଁ ପୂଜା କରିଛେଁ, ଏଟା ସବୁ ଘରେ ପୂଜା ପାଠ ସାରିଦେଲିନ ମୋର୍ ମହାପ୍ରଭୁମାନଙ୍କୁ। ବାବୁକେ ଏଟା ପୂଜା କରବେନି, ସେ ବି କଲା। ଆଉ ନିନି ବି ହେଟା ତାର୍ ମୁଡ୍ ଟିକେ ଭଲ୍ ନି ଲାଗୁଛେ ବଏଲା, ସ୍କୁଲ ନି ଯାଏ ବଏଲା। ଆମର୍ ପୂଜା ପାଠ ସରିଗଲାନ, ଯୋଉ ଫିର୍ ବାହାରିମା ଯିମା। GPL ମିଟିଂରୁ ଆସିକରି ଫିର୍ ବଲାଙ୍ଗୀର ଟିକେ ଯାଉଛୁ। ମାଙ୍କର ଦର୍ଶନ ଟିକେ କରମା, ସମଲେଇ ମାଙ୍କର। ଏଟା ଆମର୍ ଦୁକାନ ଯେ, ଜାନିଛ। ଏଟା ଆମେ ପହଞ୍ଚି ଗଲୁନ ବଲାଙ୍ଗୀର ନେ, ଆରୁ ମାଙ୍କର ଦର୍ଶନ ଟିକେ କରମୁ ବୋଲଥିନି ଯେ ବନ୍ଦ ଥିବା ବୋଲଛନ୍ ଯେ ମୁଇଁ ତ କରବାର୍ ଲାଗି ଇଚ୍ଛା କରମି ନା ଦର୍ଶନ ଯେନ୍ତା ବି ହଉ ବୋଲଛନ୍। ହଁ। ଏଟା ସମଲେଇ ମାଙ୍କର ମନ୍ଦିର୍ ନିକେ ପଲେଇ ଆଇଛୁଁ। ଆର୍ ଯେ କାଁ କରବ, ମନ୍ଦିର୍ ବନ୍ଦ ଅଛେ। ମାଙ୍କର ଦର୍ଶନ କରବାର ଇଚ୍ଛାଟା ବି ବାକି ହେତ୍କି ତକ୍ ବି ଆନଲେ ମା, ଏଟା ବହୁତ ଏ ମନ୍ ଲାଗି। ଆରୁ ବହୁତ ଇଚ୍ଛା ଥିଲା ବାବୁର ବାର୍ଥଡେରେ ମାଙ୍କର ମନ୍ଦିର୍କେ ଆସବା। ଯିବାର୍ ଲାଗି ତ ଇଚ୍ଛା ନି ଲାଗ୍ବା। ଏଟା ମେନ୍ ଜାଗାଟା ପୁରା ବନ୍ଦ ଅଛେ, ଆର୍ ଚାରିଆଡ଼େ ସବୁ ଏଟା ମା ମାନେ ଅଛନ୍। ମନ୍ଦିର୍ ଖୁଲା ନି ଥିଲେ ବି କାଁ କରବ, ମାଙ୍କୁ ମୁଇଁ ଦର୍ଶନ କଲିନ। ଏ ବେଢ଼ା ବୁଲବାରଟା କାଇଁ ଜି? ବେଢ଼ା ଟିକେ ବୁଲି ଦଉଁ। ହଁ। ମନ୍ଦିରର ସବୁଆଡ଼େ ନାଇଁ ମା ମାନେ ଅଛନ୍, ସବୁ ପୁରା ଅଲ୍। ମା ମାନଙ୍କର ଶୈଳପୁତ୍ରୀ, ବ୍ରହ୍ମଚାରିଣୀ, ଚନ୍ଦ୍ରଘଣ୍ଟା, କୁଷ୍ମାଣ୍ଡା, ସ୍କନ୍ଦମାତା। ଏଟା ବାରଟା। ଏଟା ଫିର୍ କାତ୍ୟାୟନୀ, କାଲରାତ୍ରି, ମହାଗୌରୀ, ସିଦ୍ଧିଦାତ୍ରୀ, ମାଙ୍କର 10ଟା ରୂପ ଯେନ୍ ପୁରା। ଫିର୍ ଚାରିଆଡ଼େ ମାଙ୍କର ବେଶମାନେ ଅଛେ ଏଇଟା। ଭୁବନେଶ୍ୱରୀ, ତ୍ରିପୁରା ଭୈରବୀ, ମା ତ୍ରିପୁରା ଭୈରବୀ। ମୁଇଁ ତ ଏଇଟା ପହେଲା ଆସିଥିନି, ହେଲେ କାଁ କର୍ମା। ଛିନ୍ନମସ୍ତା, ଧୂମାବତୀ, ବଗଲାମୁଖୀ, ମା ମାତଙ୍ଗୀ, ମା ତନକୀ। କମଲାତ୍ମିକା ନମ ଏଇଟା। ଏଇଟା ହଉଛେ ଆମର୍ ବଲାଙ୍ଗୀରର ମା ସମଲେଇ ମନ୍ଦିର। ସମଲେଇ ମନ୍ଦିର ତ ନାଇଁ, ବହୁତଟି ଜାଗା ଅଛେ ବୋ। କେଭେ ଆଏବାର୍ ମା କେଭେ ନି ଆନିଥେଇ। ଆର୍ ଆଜ୍ ଆନଲେ ଯେ ତାକର୍ ଦ୍ୱାରଟା ବନ୍ଦ ଅଛେ, ତାଙ୍କର୍ ଇଚ୍ଛା କାଣା ଥିଲା ଯେ କିଏ ଜାନେ। ଓହୋ, ଏଇନେ ପରେ ମାଙ୍କର ବଲି ପଡ଼ସି ଜାଗାନେ। ଅପ୍ସରା ଜୋନ୍ର ସାମ୍ନା ସୁମ୍ନି ପୁରା ନା। ପପୁଲାର ମୋବାଇଲ, ଭିଭୋ। ଇଟା ଆମେ ଫିର୍ ମା ସମଲେଇଙ୍କର ଦର୍ଶନ କଲୁ ଆର୍ ଫିର୍ ପଲେଇ ଆସ୍ନୁ ପପୁଲାର ମୋବାଇଲ ଦୁକାନକେ, ଇନୁ ମୋବାଇଲଟେ ନେବାର୍ ଅଛେ ତ। ଇଟା ଫିର୍ ମୁଇଁ ମୋବାଇଲ ମାନକୁ ଟିକେ ଦେଖୁଥିଲି, ସବୁ ପଚରୁଥିଲି। ଆକ୍ଚୁଆଲି ଆମକୁ ସାମସଙ୍ଗର ଗୁଟେ ନେବାର୍ ଥିଲା, ସେ କାଣା ଯେ ମା ଜାନସନ୍ ନ ପିଲାମାନେ। ଆର୍ ମୁଇଁ ଏଟା ଫଟୋ ଦେଖାଲି, ଫୋନ୍ ଏନ୍ତା ବୋଲିକିରି ବୋଇଲେ ଏଟା ଭିଭୋର ଗୁଟେ, ଭିଭୋ 40ର ଗୁଟେ ନୂଆ ଆଇଛେ ବୋଇଲେ, ଆର୍ ଇଟା ଦେଲେ, ଇଟା ଯେନ୍ ହାତେ ଧରିଛେଁ ଏଛେନ୍। ଆର୍ ଇଟା ନେମା ବୋଲି ଆମର୍ ସିଲେକ୍ସନ୍ ହେଇଗଲା ଇ ଫୋନ୍ଟା। ଆରୁ ଇଟା ଫିର୍ ସେ ବତଉଥିଲେ ଫୋନ୍ରେ କାଣା କାଣା ସୁବିଧା ମାନେ ଅଛେ ବୋଲି ଆଜ୍ଞାଙ୍କୁ। ଆର୍ ମୁଇଁ ଇଟା ଭିଡ଼ିଓ ତ କରୁଥିଲି ଫୋନ୍କେ ହାତେ ଧରିକରି। 2 ବଜେନୁ ଆସିକରି ପୁରା 5 ବାଜିଗଲା, ନି କହନ କେତେ ବେଲ୍ ହେଲା ଯେ। ଚପଲ ଦୁକାନ ବାଲା। ଭରିପୁର ଚପଲ ଯାହାକି ଯେତେ। ଦେଖୁଛୁଁ ଯେ କେନ୍ତା କେନ୍ତାରେ ମାନେ ଦେଖଉଛେଁ ଏଠି। ହଏ ତ, ଲାଇଟ୍ ସବୁଆଡ଼େ ଜଲଲାନ। କେତେ ବେଲୁ ଆଇଥିଲୁ ଆର୍ କେତେ ବେଲ୍ ହେଇଗଲା ରେ ବା। ଘରକେ ଆର୍ ପୁରା ତ ଯେତେ ଥଣ୍ଡା ଯେ ନି କହନା ପୁରା କେତେ ନି କେତେ। ଆର୍ ଗୋଟେ କେକ୍ଟେ ଫିର୍ ଆନଲୁ ଆମର ମହିମୁଣ୍ଡାରୁ, ମାନେ ଖାଇବେ ବୋଲି। ଫିର୍ କେକ୍ ନି କାଟୁନ ବୋଲୁଥିନୁ, କେକ୍ କଟାଟା ହଉଛି ସେ ଇଂରେଜ ମାନଙ୍କର ପରମ୍ପରା ବୋଲୁଥିନୁ, ଫିର୍ ନି ନି ନାଇଁ କାଟମା ବଏଲା ବେଲେ ଫିର୍ ଗୁଟେ ଆନଲୁ କେକ୍ ମହିମୁଣ୍ଡାରୁ। ଯେନ୍ଟା ଥିଲା ସେଟା ଏକା ଅର୍ଡ଼ର କରିଥିଲେ ସିନା ଆଗରୁ ବଡ଼ଟା ଥିସି। କେକ୍ଟେ ଆନଲୁ ଏଇଟା। ଖାଲି ନାଁ ଟିକେ ଲେଖିଦିଅ ବଏନୁ, ଚକୋଲେଟ୍ ଫ୍ଲେଭରର ଥିଲା, ଆରୁ ହ୍ୟାପି ବାର୍ଥଡେ ଫାର୍ଥଡେ ନି ଲେଖନ ବଏନୁ। ଏଇଟା କୁଚିଦେମା। ହେନ୍ତା ବି ତ ହ୍ୟାପି ବାର୍ଥଡେ ବୋଲି ଜଣା ପଡୁଛେ, ହଁ ହେଟା। ଆର୍ ସେଉ ବୁନ୍ଦି ଟିକେ ହେଟା ବନା ହେଇଛେ, ଛୁଆମାନକୁ ଦେଇ ଦିଆ ହେବା। ଇଟା ଫିର୍ ନାନୀ ବାଢୁଛନ୍ ଛୁଆମାନକର୍ ଲାଗି ସେଉ ବୁନ୍ଦି। ବାବୁ ତ ନାଇଁ ବୋଲୁଥିଲା, ଛୁଆମାନକୁ କାଣା ବୋଲି ସେ ଲାଜେ ହଉଥିଲା, ବଡ଼୍ ହେଲିନ ମୁଇଁ ବୋଲି। ସଜାସୁଜି ବି କିଛି ନି କରି, କର୍ମୁ ନି କର୍ମୁ ବୋଲିକିରି ବାବୁ ତ ନାଇଁ ବୋଲୁଥିଲା ମୁଟେ। ବେଲେ କର୍ମା, କେକ୍ ଟିକେ ହେଲେ କାଟ୍ବୁ ବଏଲାନି ନି। ସଜାସୁଜି ବି କିଛି ନି କରବାର୍, ନି ହେଲେ ଫୁକା, ହାପି ବାର୍ଥଡେର ସବୁ ଜିନିଷ୍ ଅଛି। ଆର୍ ଖାଲି ଛୁଆମାନଙ୍କୁ ଇଟା ଦୁରା ଡାକି ଦେଇଛୁଁ। ଫଟୋ ଗୁଡ଼ାଦୁ ବି ଥୋ ବଏଲି, ମେମୋରି ହେଇକରି ଥିବା ହେଲେ ୟୁଟ୍ୟୁବ୍। ଇଟା ତ କେକ୍‌ରେ ମହମ୍ ଜଲ, ମହମ୍‌କେ ଫିର୍ ଫୁକ, ଇଟା ମତେ ଭଲ୍ ନି ଲାଗେ। ଫିର୍ ବି କାଁ କରବ, କେକ୍ ଅନା ହେଇଛେ ବଏଲେ କରବାର୍ ଫର୍ମାଲିଟିଟେ କର୍ମା ବଏଲବାକେ ପଡ଼୍ସି। ଆରୁ ଜନମଦିନ୍ ତ ପାଲନ୍ ନି କରୁଁ ବୋଲୁଥିଲା ବାବୁ, ଫିର୍ ମହମ୍ ଫିର୍ ନି ଜଲୁଁ ରେ ବଇନି ବି ଯେନ୍ତା ଫିର୍ ନି ମାନଲା। ବେଲେ ହେଟା ହାପି ବାର୍ଥଡେ କହେମା ବଏଲେ, ନାଇଁ, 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 କହେବାର୍ କିଛି ଦରକାର୍ ନି ନ ବୋଲୁଥିଲା, ମରିଯିବ କାଣା କହେବ, ତାର୍ କଥା ନାଇଁ କହନି ବୋଲୁଥିଲା। ବେଲେ ଆମେ ତୁମ୍ ପଲୁଁ, ହେଟା କହୁଥିଲା, ମନା କରୁଥିଲା, ହାପି ବାର୍ଥଡେ କାଣା କହେବାର୍ ନାଇଁ ନ ବୋଲୁଥିଲା। ଆର୍ ହେଟା ତାର୍ ବାପା କହୁଥିଲେ, ସେ ତାର୍ ଗିଫ୍ଟ ଆନ, ଗିଫ୍ଟ ଆନ ବୋଲୁଥିଲେ ଯେ ମୁଇଁ ତମେ କାଣା ହଉଛ ବୋଲୁଥିନି। ଆର୍ ହେଥିର୍ ଲାଗି ବି ରାଗ୍ ରିସ୍ ମୁଇଁ ଚୁଚା ଥି ଅଯଥାରେ ବଏଲି, ଆରୁ ସାଉଣ୍ଡକେ ମ୍ୟୁଟ୍ କରି କରି ଦେଇକରି ଭଏସ୍ ଓଭର୍ ଦେଇ ଦଉଛେଁ। ଆରୁ ତାର୍ ସାଙ୍ଗମାନେ ଆଇଥିଲେ ଇଆଡ଼େ ଦୁଇ ତିନିଟା, ସେମାନେ ଫେତରିଆ କରି ଦଉଥିଲେ ତାହାକେ ତ। ଆରୁ ବଡ଼୍ ହେଲେ ଛୁଆମାନଙ୍କର୍ ସାଙ୍ଗେ କରବାକେ ଭଲ୍ ଲାଗ୍ସି କେଁ ହେଲେ। ବାକି ଆମେ ତ ଯେନ୍ତା କରସୁଁ ହେନ୍ତା ଏକା କର୍ମା ବଏଲି। ତାର୍ ଛୋଟ୍ ବେଲୁ ତ ଆମେ ଛୁଆମାନଙ୍କୁ ଖାଏବାକେ ଏନ୍ତା ଦେଇଛୁଁ, ଯାଣା ବି ହଉ ଟିକେ ଯେନ୍ ଥର ଯେନ୍ଟା ହେଇପାରଲା ସେଟା କରି କରି। ଏଇଟା ଫିର୍ ମତେ ଇଟା କେକ୍ କୁଚିକରି ଖୁଏଇ ଦଉଥିଲା, ହସି ମରବ, ସଭେ ହସୁଥିଲେ ଯେ ନାଇଁ ନ ଚୁଚା ଥି ଲଗେଇ ଲୁଗା ଦେଲା ବଏନି ମୁଇଁ ଆରୁ। ହସି ମରବ ରେ ବା, ଛୁଆମାନଙ୍କର୍ କଥା କାଣା କରବ। ନିନି ହେଟା ତାର୍ ଝିଅର୍ ସାଙ୍ଗେ କେନ୍ତା ତୁମ୍ ପଡ଼ିଛେ, ସେ ତ କେକ୍ ଆନ୍ମା ଗୋ, କାଟ୍ମା ଗୋ, ମୋର୍ ଦାଦାର ବାର୍ଥଡେ କର୍ମା ଗୋ ବଏଲେ ହେଟା ଖୁଏଇଦେମି ବଏଲେ ନାଇଁ ବୋଲୁଥିଲା। ମରିଯିବ ଛୁଆମାନଙ୍କର୍ କଥା କାଣା। ଠିକ୍ ଅଛେ, ଭିଡିଓକେ ଭଲ୍ ଲାଗଲେ ଲାଇକ୍‌ଟେ କରବେ, ଆରୁ ଚ୍ୟାନେଲ୍‌ରେ ନୂଆ ଅଛନ୍ ବଏଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ଆର୍ ଆମର୍ ଯଦି ବି ଭଏସ୍ ଦେଲା ବାଲା ଭିଡିଓ ଦେଖିଥିଲେ ତ ହସି ହସି ଆପଣମାନେ ବି ଗଡ଼ଗଡ଼ି ଯାଇଥିତେ। ଇଟା ଫିର୍ ତାର୍ ବାର୍ଥଡେ ଗିଫ୍ଟ ଆନିଦେଲି ମୁଇଁ, ଆରୁ ହେଟା କହୁଥିଲା କାଣା ବୋଲିକରି, ଆରୁ ଫୋନ୍, ଫୋନ୍ ତ ବୋଲୁଥିଲା କିନି। ଏଟା ଜୁହାରଟେ କଲା ମତେ, ଏଟା ଭିତରକେ ଯାଉଥିଲା, ତାର୍ ସାଙ୍ଗମାନେ ବୋଇଲେ, "କାଣା ଯେ ଦେଖାବୁ ଆମକୁ, କାଣା ଯେ ଓପନ୍ କରିକରି ଦେଖା, ଆମେ କେନ୍ତା କରି ଜାନମୁ?" ବୋଇଲେ, ବେଲେ ହେଟା ସେ ଖୁଲିକରି ଦେଖଉଥିଲା, ବୋଇଲେ ଓ ଭିଭୋ କେଁ ବୋଲୁଥିଲା, ଆର୍ ପସନ୍ଦ ନି କରୁଥାଇ। ତାର୍ ସାଙ୍ଗମାନେ ସଭେ ଦେଖିଲେ ଆର୍ ଭିଭୋରେ ଇଟା ଭଲ୍ ସେଟ୍ ବୋଇଲେ ଯେନ୍ତା, ହେତ୍କେ ଫିର୍ ତାର୍ ମନ୍ ବୁଝଲା। କାଣା କରବ ଇତାର୍ କଥା, ଆର୍ ଛୁଆମାନଙ୍କର୍ କଥା କାଣା କହେବ? ଛୁଆମାନଙ୍କର୍ ଖୁସି ଲାଗି କେତେଟା ଜିନିଷ୍ ବାପା ମା'କେ ସାକ୍ରିଫାଇସ୍ କରବାକେ ପଡ଼୍ସି। ଆପଣମାନେ ତ ସମସ୍ତେ ଜାନୁଛନ୍, ଆର୍ କାଣା କହେମା ହେଲେ ଇ ଉପରେ। ହେନ୍ତା କିଛି କହେବାର୍ ବି ନାଇନ। ତାର୍ ସାଙ୍ଗମାନେ ବହୁତ୍ ତାହାକେ ଫେତରିଆ କରି ଦଉଥିଲେ। ଟାଇମ୍ ହେଲା। ଫାଷ୍ଟ ଦେଇ ଦଉଛନ୍ ବୋଧେ। ହେତେ କଭର୍ ଅଛେ, ସେଟା ଲଗେଇ ଲଗା। ଛୁଆମାନଙ୍କୁ ଖାଇବାକେ ଦେଇଦେନା। ଦେ ଦେ, କଭର୍ ଲଗଉ। ନାଇଁ, ଛୁଆମାନଙ୍କୁ ଖାଇବାକେ ଦେଇଦିଅ। ଖରାପ ହେଇଗଲେ କେକ୍ କାଟି ଦିଅ। ଆରେ, କାଟି ନୁଚି ଫିରି। ସେ ପଛେ ସେଟିଂ କରୁନି, ପଛେ ତୋର ଜିନିଷ। ହଁ। ସେ ଭଞ୍ଜା ଜି କେନ୍ ଆଡ଼େ। ନାଇଁ, ତୁଇ ଧରେଇ ଦେ। ଏ ଭାଇ, ଛୁଆ ନନୀକେ ଦିଅ ରେ। ଖାଉ, ଖାଉ। ଆର୍ କିଏ କିଏ ନି ଆସି କେଁ ବିଲେ ରେ ଛୁଆମାନେ? ଆମର୍ ଗାଁ ଥି କମିଗଲନ ବୋ ଧୀରେ ଧୀରେ ଛୁଆମାନେ। ଦେଖ, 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 ପଡ଼ିଗଲା, କାଇଁ ଦେନୁ ଏଟା। ସାଡ଼େ ଦିଆ ହେଇଛେ କେଁ? ଏଛେନ୍ କେକ୍ ଖାଏମା, ବାବୁର୍ ବାର୍ଥଡେ କେକ୍ ଖାଉଛନ୍ ସବୁ। ତୋର୍ ବାପା ହେନେ ଦର୍ପଣ ଦେଖି ଦେଖି। ତୋର୍ ପୁଅ ଯେ ରେ। ଖାନା ପିନା ମାନେ କର୍ମାନୁ ଟାଇମ୍ ହେଲାନ କେତେ, ଆର୍ ଆମେ ଏଟା ଏଇ ଫୋନ୍ ଆନଲୁ ଆଜି। ଭିଭୋର ନୂଆଟା କାଲି ଲଞ୍ଚ ହେଇଛି। ଠିକ୍ ଅଛି।